ତ ଆଜ୍ଞା ମାନେ ଜୁହାର, ମୋର୍ ନାଁ ଅଜିତ। ଆଉ ଆଜିକା ଆପଣମାନଙ୍କର ଲାଗି ମୁଇଁ ବହୁତ ବଢ଼ିଆ ଇମ୍ପୋର୍ଟାଣ୍ଟ ଭିଡିଓଟେ ନେଇ ଆସିଛେଁ, ଯେନ୍ ମାନଙ୍କର ପାଖେ ଜିଓ ଫୋନ୍ ଅଛେ ସେମାନଙ୍କର ଲାଗି। ତ ଯଦି ଆପଣମାନଙ୍କର ପାଖେ ବି ଗୁଟେ ଜିଓ ଫୋନ୍ ଅଛେ, ସେଟା ଚଲତି ଅବସ୍ଥାରେ ହଉ କିମ୍ବା ଅଚଲତି ଅବସ୍ଥାରେ ହଉ, ସେଟା ମରି ଯାଇଥାଉ କିମ୍ବା ଜିଇଁଥାଉ, ସେଥିର ବ୍ୟାଟେରୀ ବ୍ୟାଙ୍କ୍ ଏଡ଼େ ହେଇକରି ଫୁଲିଥାଉ କିମ୍ବା ସେଥିର ଡିସପ୍ଲେ କଣା ହେଇଯାଇଥାଉ, ତ ସବୁ କିଛି ଯଦି ଆପଣମାନଙ୍କର ସେ ପାଖେ ହେନ୍ତା କିଛି ଫୋନ୍ଟେ ଅଛେ ଜିଓ ଫୋନ୍, ସେଟା ଚଲୁଥାଉ କିମ୍ବା ନାଇଁ ଚଲୁଥାଉ, ତ ସେ ଫୋନ୍କେ ଆପଣମାନେ ବହୁତ ବଢ଼ିଆ ଦାମରେ ବିକି ପାରବେ, ସେଟା ଫେର୍ ଜିଓ କମ୍ପାନୀରେ। ଆଉ ସେ ଦାମରେ ଆପଣମାନେ ବିକି କରି ଏନେ କିଛିଟା ଆର୍ନିଂ କରିପାରବେ। ତାର ସାଙ୍ଗେ ଧରି ଦଉନ୍, ଏଥିରେ ଆପଣମାନେ ଗୁଟେ ବିଜନେସ୍ ବି କରିପାରବେ। ତ ସେ ବିଜନେସଟା କାଣା ଏ ଦେଖିଦଉନ୍। ତ ବିଜନେସ୍ କେନ୍ତା କରିପାରବେ, ଦେଖୁନ୍, ଆଇଡିଆଟା ଏଇଟା ଏ ଯେ ଯଦି ଆପଣମାନଙ୍କର ଗାଁ ନ ବହୁତ ଲୋକ ଧରି ଦଉନ୍ ଜିଓ ଫୋନ୍ ଖରାପ ହେଇଯାଇଛି, ଆଉ ସେମାନେ ସେ ଘର ସେ ଫୋନ୍କେ କାଣା କରୁଛନ୍, ସେମାନଙ୍କର ଛୁଆମାନେ ସେଟାକେ ଖେଲୁଛନ୍ ବା ସେ ଫୋନ୍କେ ୟୁଜ୍ ନି କରବାର୍, ତ ସେ ଫୋନ୍କେ କାଣା କରିପାରବେ, ସେମାନେ 300 ଟଙ୍କାରେ ବିକି ପାରବେ, ହେଲା। ସେ ଫୋନ୍କେ ଆପଣମାନେ ପୁରା ନି ଚଲଲା ମୋବାଇଲକେ, ଡେଥ୍ ମୋବାଇଲକେ ବି ସେ 300 ଟଙ୍କାରେ ଆପଣ ବିକି ପାରବେ। ଲେକିନ୍ ଏଥିର୍ଲାଗି କେତେଟା କଣ୍ଡିସନ୍ ଅଛେ, ସେ କଣ୍ଡିସନ୍ ବି କହେମି। ପହେଲାନୁ ଆପଣ ଜାଣି ଯାଉନ୍ ଯେ ଏଥିରେ ବିଜନେସ୍ କେନ୍ତା ଆପଣ କରିପାରବେ। ଯଦି ଧରି ଦଉନ୍ ଯାରଟା ସେ ନେଇକରି ନି ଦଉଛେ ଦୁକାନ ନ, ରିଟେଲର ନ, ମାନେ ଜିଓ ରିଟେଲର ନ ଯଦି ନି ଦଉଛେ ବେଲେ ଆପଣ ବି ସେ ଜିନିଷକେ ଦେଇପାରବେ। ତ କେନ୍ତା ଦେଇପାରବେ କହିଦଉଛେଁ ଶୁନୁନ୍। ତ ଆପଣଙ୍କୁ ଜଷ୍ଟ କିଛି କରବାର ନାଇନ, ଆପଣଙ୍କର ଯାହା ବି ଗାଁ ନ ଯଦି ମୋବାଇଲ ମାନେ ଅଛେ, ହେନ୍ତା ଜିଓ ଫୋନ୍ ଯଦି ମାନେ ନସଲାଟା କାର୍ କାର୍ ନ ଅଛେ ବେଲେ ଆପଣ ସେଟା କଲେକ୍ଟ କରବେ। କଲେକ୍ଟ କରି ସାରଲା ପରେ ସେଥିର ଠୁକା କିମ୍ବା ରସିଦ ଯେ କୌଣସି ଜିନିଷଟେ ହେଲେ ଆପଣ ସେଟା କଲେକ୍ଟ କରବେ। କଲେକ୍ଟ କରି ସାରଲା ପରେ ସେଟାକେ କାଣା କରବେ, ଆପଣମାନଙ୍କର ଯେନ୍ଟାକି ସେମାନଙ୍କୁ 250-250 ଟଙ୍କା ଦେଇଦେବେ। ଯାହାର ନେଇଥିବେ ସେମାନଙ୍କୁ 250-250 ଟଙ୍କା ଦେବେ, ଆଉ ସେଟାକେ ଆପଣ ନେଇକରି ଯେନ୍ଟାକି ରିଟେଲର ନ 300 ଟଙ୍କାରେ ବିକି ପାରବେ। ତ ଏଇଟା ହଉଛେ ବିଜନେସ୍। ତାର ସାଙ୍ଗେ ଯଦି ଆପଣମାନଙ୍କର ପାଖେ କେବଳ ଗୁଟେ ଅଛେ ଆଉ ଆପଣମାନଙ୍କର ଗାଁରୁ ସେ ରିଟେଲର ଦୁକାନ ପାଞ୍ଚଟା ବେଲେ କିମ୍ବା ନେଇ ସେ ବେଲେ ବି ଯଦି ଆପଣମାନଙ୍କର ମାନେ ଜିଓ ଫୋନ୍ ଯଦି ନି ଚଲବାର ବେଲେ ସେ ଜିଓ ଫୋନ୍କେ ଆପଣମାନେ ଯେନ୍ଟାକି କାଁ କରିପାରବେ, ବିକି ପାରବେ ଜିଓ ଯେନ୍ଟାକି ପଏଣ୍ଟ ନ, ଜିଓ ପଏଣ୍ଟ ନ କିମ୍ବା ଜିଓ ରିଟେଲର ନ ବି ଆପଣମାନେ ବିକି ପାରବେ। ତ ଏଇ ଜିଓ ଫୋନ୍କେ ଆପଣ ଏଠାନେ ବିକି ପାରବେ। ତ ଏନ୍ତା ହିସାବେ ଅଛେ, ଯଦି ଆପଣମାନଙ୍କର ମୋବାଇଲ ସେଟା ଚଲୁଥାଉ ନି ଚଲୁଥାଉ ଚଲବା, ସେଥିର ମୋବାଇଲର ଚାର୍ଜର ନି ଥିଲେ ବି ଚଲବା, ବାକି ସେ ମୋବାଇଲ ସହି ସଲାମତ ଥିବାର କଥା, ମାନେ ସବୁ ଜିନିଷ ସେଥିରେ ଥିବାର କଥା। ବ୍ୟାଟେରୀ ତାର ମାନେ ଫୁଲି ଯାଇଥିଲେ ବି ସେ ବ୍ୟାଟେରୀ ଥିବାର କଥା ସେଥି, ଯଦି କାଁଚ ତ ଭାଙ୍ଗି ଯାଇଛେ ସେଟା ବି ଥିବାର କଥା, କିପ୍ୟାଡ୍ ନି ଭାଙ୍ଗି ଯାଇଥିଲେ ବି ଚଲବା, କିପ୍ୟାଡର କି ଗୁଟେ ଯଦି ନି ଥିଲେ ବି ଚଲବା, ବାକି ସେ ଜିନିଷଟା ଥିବାର କଥା। କାଁ ହେଲା ଦେଖୁନ୍, ଜିଓ ଯେନ୍ଟା କି ଇଟାକେ ନେଇକରି କିଛିଟା ନୂଆ ଜିନିଷ କରବାର୍ ଲାଗି ଯାଉଛେ ଇ ସବୁ ଜିନିଷକେ ନେଇକରି। ତ ସେଥିର୍ ଲାଗି ଆପଣମାନଙ୍କୁ ମୁଇଁ କହିଦେଲି। ତ ଏଇ ଯଦି ଆପଣମାନଙ୍କର ପାଖେ ବି ଜିଓ ଫୋନ୍ ଅଛେ ଆଉ ସେଟାକେ ଯଦି ଆପଣମାନେ ବିକବାର୍ ଲାଗି ଚାହୁଁଛନ୍, ନସଲା ଫୋନ୍ ଅଛେ ବେଲେ ଆପଣ ସାଙ୍ଗେ ସାଙ୍ଗେ ହିଁ ଯୋଉ ଯେନ୍ଠାନୁ ଆପଣ ଜିଓ ଫୋନ୍ ଘିନିଥିଲେ ସେମାନଙ୍କର ନେଇକି ଆପଣ ଯାଇପାରବେ। କି ହେଲେ ଆପଣ ଆଉ ଗୁଟେ କାମ କରିପାରବେ ଯେ ଆପଣଙ୍କର ପାଖେ ଯେନ୍ ଜିଓ ପଏଣ୍ଟ ଅଛେ ସେଠାନକେ ଯିବେ ବୋଲେ ଡାଇରେକ୍ଟ ପଇସା ଧରିକରି ଆଇବେ ଆଉ ମୋବାଇଲ ଦେଇକରି ପଲେଇ ଆଇବେ। ତ ରଖୁଛେଁ, ଭିଡିଓକେ ଏତେ ଜହ ହେଇଗଲାନ। ତ ଆପଣଙ୍କୁ ସବୁ ଜିନିଷ ଜାଣିପାରେ, କିଛି ବି ଯଦି ଡାଉଟ୍ ଅଛେ ତାହେଲେ କମେଣ୍ଟ କରୁନ୍। ଆଉ ଯଦି ଭିଡିଓଟା ଭଲ୍ ଲାଗଲା ବେଲେ ଏନ୍ତା ଭିଡିଓ ଦେଖବାର୍ ଲାଗି ଆପଣମାନେ ଚ୍ୟାନେଲକେ ସବସ୍କ୍ରାଇବ୍ କରିପାରବେ। ଯଦି ଭିଡିଓଟା ଭଲ୍ ଲାଗଲା ବେଲେ, ଆଉ ଭଲ୍ ଲାଗଲା ବେଲେ ଲାଇକ୍ ବି କରିଦେବେ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରିଦେବେ। ସେମାନଙ୍କର ବି ଯଦି ପୁରୁଣା ଜିଓ ଫୋନ୍ ଅଛେ ବେଲେ ସେମାନେ ବିକି ପାରବେ। ତ ରଖୁଛେଁ, ଜୁହାର।